ଜୁହାର ସମସ୍ତଙ୍କୁ। ତ ଆଜି ଲଞ୍ଚରେ କାଣା ବନିଥିଲା, ଚାଲୁନ୍ ଦେଖମା। ତ ଆଜି ବନିଥିଲା ଛତୁ ଭଜା। ତ ଛତୁ ଭଜା ବନାବାର୍ ଲାଗି ଏଟା ଦେଖୁନ୍, ପହେଲା କଡ଼େଇରେ ତେଲ୍ ଗରମ କରାଗଲା, ଆଉ ତେଲ୍ ଗରମ ହେଲା ପରେ ଦିଆହେଲା ପିଆଜ୍। ତାପରେ ପିଆଜକେ ଭଲସେ ଟିକେ ଫ୍ରାଏ କର୍ମା। ପିଆଜ୍ ହାଲକା ଫ୍ରାଏ ହେଇଗଲାନ, ତ ଏବେ ଦେଇଦେମା ଲେସୁନ୍। ତ ଦେଖୁନ୍, ଦିଆହେଲା ଲେସୁନ୍, ଆଉ ଟିକେ ଦେଇଦେମା କ୍ୟାପ୍ସିକମ୍। ଛତୁରେ କ୍ୟାପ୍ସିକମ୍ ଟିକେ ନାଇଁ ଦେଲେ ଭଲ୍ ନାଇଁ ଲାଗେ। ଯଦି ଥିବା ବେଲେ କ୍ୟାପ୍ସିକମ୍ ଟିକେ ଦେଇଦେବେ। ଆଉ ଏବେ ଭଲସେ ଟିକେ ଫ୍ରାଏ କର୍ମା। ଯେନ୍ତା ଟିକେ ଫ୍ରାଏ ହେଇଯିବା, ତାପରେ ଆମେ ଛତୁକେ ଭଲସେ ଧୁଇ ଧୁଆ କରି ରେଡ଼ି କରି ରଖା ହେଇଛେ, ସେଟାକେ ଦେଇଦେମା। ଏବେ ଦେଇଦେମା ଛତି। ତ ଏଟା ଦେଖୁନ୍, ଛତିକେ ଭଲସେ ଧୁଇ ଧୁଆ କରି ରେଡ଼ି କରି ରଖା ହେଇଥିଲା। ପିଆଜ କ୍ୟାପ୍ସିକମ୍ ଟିକେ ଫ୍ରାଏ ହେଇଗଲା ପରେ ଦିଆହେଲା ଛତି, ତାକେ କିଛି ଟାଇମ୍ ଫ୍ରାଏ କର୍ମା। ଛତିକେ ହାଲକା ଫ୍ରାଏ କଲା ପରେ ଏବେ ଦେଇଦେମା ଟେଷ୍ଟ ହିସାବରେ ନୁନ୍। ତ ଦେଖୁନ୍, ଦିଆହେଲା ନୁନ୍, ତାପରେ ଦେଇଦେମା ହଲ୍ଦି। ଆଉ ଭଲସେ ଟିକେ ଫ୍ରାଏ କର୍ମା। ତାପରେ ଏଟା ଦେଖୁନ୍, ଟିକେ ଦିଆହେଲା ଗୋଲମରିଚ ଗୁଣ୍ଡ। ଆଉ ଏବେ ଦେଇଦେମା ଟମାଟୋ। ତ ଦେଖୁନ୍, ଦିଆହେଲା ଟମାଟୋ ଆଉ ମିର୍ଚା ଗୁଣ୍ଡ ଟିକେ ଦିଆହେଲା। ଆଉ ଏବେ ଭଲସେ ଟିକେ ଫ୍ରାଏ କର୍ମା। କିଛି ଟାଇମ୍ ଫ୍ରାଏ କଲା ପରେ ରେଡ଼ି ହେଇଯିବା ଆମର୍ ଛତି ଭଜା। ତ ଫ୍ରେଣ୍ଡସ୍, ଦେଖୁନ୍, କିଛି ଟାଇମ୍ ଗଲା ପରେ ଫାଇନାଲି ରେଡ଼ି ହେଇଗଲା ମୋର୍ ଛତି ଭଜା। ତ ଇଟା ତ ଥିଲା ଆଜିର ଲଞ୍ଚ ସ୍ପେସିଆଲ୍ ରେସିପି। ଆଉ ଆଜିର ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫେର୍ ଆର୍ ଗୁଟେ ଭିଡ଼ିଓରେ। Thank you for watching. Bye.